ହ୍ୟାଲୋ ସାଙ୍ଗମାନେ, ମୁଇଁ ଫେର୍ ଘରେ ପଲେଇ ଆଇଲି ଆଉ ଗୁଟେ ନୂଆ ଭିଡ଼ିଓ ନେଇକରି, ଯେନ୍ଟାକି ମୁଇଁ ସେଓ ଭଜିଆ କେନ୍ତା ବନାସି ସେଟା ଆପଣମାନକର୍ ସାଙ୍ଗେ ମୁଇଁ ସେୟାର କରୁଛେଁ। ତ ଚାଲୁନ୍, ବନାବାର ଆରମ୍ଭ କର୍ମା। ତ ମୁଇଁ ଇନେ ଗୁଟେ ଜାଗା ନେଇଛେଁ, ସେଥି 1 ଗିନା ମୁଇଁ ବେସନ୍ ପକେଇଦେଲି। ବେସନ୍ ପକାଲା ପରେ ଇନେ ମୁଇଁ ସ୍ୱାଦ୍ ଅନୁସାରେ ଟିକେ ନୁନ୍ ପକେଇଦେଲି। ତାର୍ ପରେ ଟିକେ ମୁଇଁ ଜଷ୍ଟ ହଲ୍ଦି ପକେଇଦେଲି। ଆଉ ତାର୍ ପରେ ଟିକେ ମର୍ଚି ଗୁଣ୍ଡା ପକେଇଦେଲି, ଯେନ୍ଟାକି ଚଟପଟା ଟେଷ୍ଟ ଆଏବା। ଆଉ ତାର୍ ପରେ ଚାମୁଚେ ମୁଇଁ ଟିକେ ତେଲ୍ ପକେଇଦେଲି ଆଉ ସବୁକେ ଭଲସେ ପୁରା ମିକ୍ସ କରିଦେଲି ପୁରା। ଆଉ କିଛି 1 ମିନିଟ୍ ଲାଗି ଇଟାକେ ଏନ୍ତା ମିକ୍ସ କରଲି, ପୁରା ଯେନ୍ତା ଥିଲା ହେନ୍ତା ପୁରା ମିକ୍ସ କରି ସାରଲି। ତାର୍ ପରେ ମୁଇଁ ଟିକେ ଟିକେ ପାଏନ୍ ଦେଇକିରି ଇଟାକେ ମୁଇଁ ଗୁଟେ ଲିକ୍ୱିଡ଼ ବନେଇ ନେମି, ଯେନ୍ଟାକି ବେଶୀ ମୁଟା ନି ଥିବା କି ବେଶୀ ଗିଲା ନି, ଠିକ୍ ପକୁଡ଼ିନୁ ଟିକେ ଜଷ୍ଟ ଆଁଟ୍ ଥିବା। ତାର୍ ପରେ ଇଥି ମୁଇଁ ବନାବି। ତ ଇଥି ମୋର୍ ଦୁଇଟା ସେଓ ବନାବାର୍ ବାଲା ଅଛେ ବୋଲେ ମୁଇଁ ସେଥି ସରୁ ସରୁଥି ବନଉଛେଁ। ଆଉ ହାତେ ମୁଇଁ ଟିକେ ତେଲ୍ ଲଗେଇ ନେଲି, ଆଉ ଯେନ୍ଥି ବନାବି ସେଥି ବି ମୁଇଁ ଟିକେ ତେଲ୍ ଲଗେଇଦେଲି, ଆଉ ସେଥି ମୁଇଁ ଇଟାକେ ପୁରା ଭରି ପକାଲି। ତ ଭରି ପକାଲା ପରେ ମୁଇଁ ଗ୍ୟାସ୍ ନେ ତେଲ୍ ଗରମ୍ କରି ପକେଇଛେଁ, ଆଉ ଇଥି ମୁଇଁ ପୁରା ରେଡ଼ି କରିଦେଇଛେଁ ଭରିକିରି। ତ ତେଲ୍ ବି ଇଆଡ଼େ ଗରମ୍ ହେଇଯାଇଛେ ବେଲେ ମୁଇଁ ସେଟା ବନାବାର୍ ଲାଗି ଆରମ୍ଭ କରିଦେଲି। ତ ଇଟାକେ ଏନ୍ତା ମୁଡ଼ି ମୁଡ଼ିକିରି ବନାବାର୍ ଅଛେ। ଆଉ ଇଟାକେ ବନାବାର୍ ଅଛେ ପୁରା ଲୋ ମିଡ଼ିୟମ୍ ଫ୍ଲେମ୍ ଥି, ଯେନ୍ଟାକି ପୁରା ତେଲ୍କେ ଗରମ୍ କରିନବ ଆଉ ଲୋ ମିଡ଼ିୟମ୍ ଫ୍ଲେମ୍ ଥି ରଖିକିରି। ତ ଇଟା ମୋର୍ ଗୁଟେ ପାଖ ହେଇଗଲା ବେଲେ ମୁଇଁ ତାକେ ଆଉ ଗୁଟେ ପାଖ ବି ପଲଟେଇ ଦେଲି ଆଉ ଛାନି ପକାଲି। ତ ଇନେ ମୋର୍ ସେଓ ରେଡ଼ି ହେଇଗଲା। ଆଉ ଇଟା ଖାବାର୍ ଲାଗି ବହୁତ ଭଲ୍ ଲାଗ୍ସି ଚା ସାଙ୍ଗେ, ଥଣ୍ଡା ହଉ, ଗରମ୍ ହଉ, ବର୍ଷା ହଉ।